Hey guys, welcome back to my new vlog. ତ ଆପଣମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ମୁଇଁ ବି ବହୁତ ଭଲ୍ ଅଛେଁ। ଖରା ଦିନ ଅଛେ ଭାଇ, ଦେଖି ଚାହିଁକି ଟିକେ ରହ। ତ ଆଜିର ଭିଡ଼ିଓଟା ହେଲା, ମୁଇଁ ଯେନ ପଢ଼ୁଥିଲି, ଆମର୍ ସ୍କୁଲ ଯେନ୍ଟା, ଛୋଟ୍ ଦିନୁ ଯେନ୍ଟା ମୁଇଁ ପଢ଼ିଛେଁ, ସେ ସ୍କୁଲ ଅଛେ, ଆମର୍ ଗାଁନ ଅଛେ। ଆର୍ ସେ ସ୍କୁଲକେ ଯିମା, ମୁଇଁ କେନ୍ତା କରି ପଢ଼ୁଥିଲି, ସେନ କେନ୍ତା କେନ୍ତା ସ୍କୁଲ ଅଛେ, କାଣା ଥିଲା, କାଣା ନାଇଁ, ସବୁ ତମକୁ ମାନକୁ କହେମି, ଦେଖାମି। ଆର୍ ଆମର୍ ଭିଡ଼ିଓ ଥି ଲାଗି ରହ। ଆର୍ ଏନ୍ତା ଜବରଦସ୍ତ ଭିଡ଼ିଓ ଦେଖବାର୍ ଲାଗି ଫ୍ରେଣ୍ଡସ୍ ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ଘଣ୍ଟିଟା ବଜେଇ ଦେବେ। ତ ଆମର୍ ଭିଡ଼ିଓରେ ଲାଗି ରହ, ଆମେ ସେନକେ ଗଲେ କାଣା କାଣା ଯେ ଦେଖାମୁ। ଆର୍ ଇଆଡ଼େ ଅଛନ୍ ଆମର୍ ପଡ଼ାର୍ ସୁନ୍ଦରୁ ମୁନ୍ଦରୁ ଗୁରଚୁଚୁ ମୁରଚୁଚୁ ସରୋଜ, ତାକର୍ ନାଁ ହଉଛେ ସରୋଜ ନା? ହଁ। ତ ଇଟା ମୋର୍ ଭଞ୍ଜାଟେ ଲାଗସନ୍। ତ ତାକର୍ ସାଙ୍ଗେ ଯିମୁ ଆର୍ ମୋର୍ କ୍ୟାମେରାମ୍ୟାନ୍ ହେବେ ମୋର୍ ଭଞ୍ଜା। ତ ସେନକେ ଗଲା ପରେ ଭେଟ୍ ହେମା ଫ୍ରେଣ୍ଡସ୍ ମାନେ। ତ ଚାଲ, ଆମର୍ ଭିଡ଼ିଓରେ ଲାଗି ରହ। ତ ଦେଖିପାରୁଥିବେ, ଆମେ ସ୍କୁଲକେ ପହଞ୍ଚି ଗଲୁ। ଆର୍ ଇଆଡ଼େ ଦେଖିପାରୁଥିବେ, କେତେ ସୁନ୍ଦର ସୁନ୍ଦର ଫଟୋ ମାନେ, ଚିତ୍ର ମାନେ କଟା ହେଇଛେ। ଆର୍ ସେନ ଅଛେ ଗେଟ୍, ହେଲେ ଗେଟ୍ ବାଟୁ ଆମେ ନାଇଁ ଯିମୁ, କାଁ କରି ବୋଇଲେ ତାଲା ଦିଆ ହେଇଛେ। ଆର୍ ଇନ ଦେଖ ଟୁକେଲ୍ ଗୁଟେ ହୋ, କେତେ ସୁନ୍ଦର ଦିଶୁଛେ। ସାଡ଼େ ଲେଖା ହେଇଛେ ଜଲ ବଞ୍ଚାଇବା। ତମକୁ ମାନକୁ ତ ଉଲ୍ଟା ଦିଶୁଥିବା, ମୁଇଁ ସାମ୍ନାର କ୍ୟାମେରା ଦି ଭ୍ଲଗ୍ ବନଉଛେଁ। ତ ଚାଲ ଭିତରକେ ଯିମା, ଆର୍ ଭିତରେ କାଣା କାଣା ଯେ ସବୁ ଦେଖମା, ବାଉଣ୍ଡ୍ରି ପାର୍ କରିକି ଯିମା। ତ ଆମେ ବେର୍ ଆଡ଼ୁ ସ୍କୁଲର ବାଉଣ୍ଡ୍ରି ଯେନ୍ ଅଛେ, ଜୁନ୍ହା ବାଉଣ୍ଡ୍ରି ଇଟା ଦେଖିପାରୁଥିବେ। ଆର୍ ଇଆଡ଼ୁ ଆମେ ପ୍ରସ୍ଥାନ କରମୁ ଭିତରକେ। ଏ ବୁଆ, ବହୁତ ଗାର୍ଡ ଅଛେ ରେ। କେନ୍ତା କରି ଯିମା ହୋ? ଜମ୍ପ କର୍ମା ଇହାଦେ। ପହେଲା ଦେଖୁଥିବେ, ମୋର୍ ଭଞ୍ଜା ଜମ୍ପ କରବେ। ପୁରା ଡନ୍ ହୋ। ତ ଇହାଚିନି ମୁଇଁ ଜମ୍ପ କରମି, ଦେଖିପାରୁଥିବେ। ଏ ବୁଆ। ପହେଲା ଛୋଟ୍ ଛୋଟ୍ ଥିନୁ ବେଲେ ଇଟା। ତ ମୁଇଁ ଭିତରକେ ଅଲରେଡ଼ି ପହଞ୍ଚି ଗଲି। ଆର୍ ଚାଲ ଦେଖମା ଭିତରେ କାଣା କାଣା ଅଛି ଜି। ଫାଇନାଲି ଆମର୍ ସ୍କୁଲକେ ପହଞ୍ଚି ଗଲୁ। ଇହାଦେ ତ ହର୍ ସ୍କୁଲ ସବୁ ଜାଗାରେ ପୁରା ଅତି ସୁନ୍ଦର କରିଦେଲେନ। ଆମର୍ ଟାଇମ୍କେ ଏତ୍କି ସୁନ୍ଦର ନାଇଁ ଥି। ଦେଖ, ପୁରା କେତେ ଲମ୍ବା ଚଉଡ଼ା ଅଛି। ଆର୍ ଗୁଟେ ସିଆଡ଼େ ବି ଅଛି। ତ ଇଆଡ଼ୁ ଷ୍ଟାର୍ଟ ଅଛି, ଇଆଡ଼ୁ। ଆମେ ଯେତେବେଲେ ପଢ଼ୁଥିଲୁ ଫ୍ରେଣ୍ଡସ୍ ମାନେ, ଇ କ୍ୱାର୍ଟରରେ ଏକା ଚଉଲ୍ ରଖୁଥିଲେ, ଚଉଲ୍ ଯେନ୍ଟା କି ଆମକୁ ଖାଇବାର୍ କେ ମିଲୁଥିଲା ଚଉଲ୍, ଆର୍ ଆମେ ଇନ ପହେଲା ବସୁଥିଲୁ। ତାରପରେ ତ ନୂଆ ନୂଆ ସ୍କୁଲ ହେତିର୍ ଗଲା। 1ରୁ ଇନ 8 ଯାକ ଅଛେ, ଆର୍ ମୁଇଁ 1ରୁ 8 ଯାକ ହିଁ ପଢ଼ିଛେଁ। ଆର୍ 8ନୁ ମେଟ୍ରିକ୍ ଯାକ ପଢ଼ିଛେଁ ଗୁଟେ ହାଇସ୍କୁଲ ନ, ସେଟା ଆଗଲପୁରରେ ଅଛେ। ସେନକେ ତ ଯାଇକରି ନାଇଁ ଦେଖେଇ ପାରେ, କାଁ କରି ବେଲେ ସେଟା ଟିକେ ଟାଉନ୍ ଏରିଆ ନ ଅଛେ, ଆର୍ ସବୁବେଲେ ଲୋକ୍ ଥିସନ୍ ନା, ବେଲେ ଭ୍ଲଗ୍ ଭିଡ଼ିଓ ବନାବାର୍ ଲାଗି ଯାଇ ନାଇଁ ପାରେ ବାଗିର୍ ଲାଗୁଛେ। ଆର୍ ହେନ ଯେତେବେଲେ ଆମେ ନୂଆ ସ୍କୁଲ ବନଲା, ସାଇଡ଼୍ରେ ଅଛେ ଦେଖ, ଚାଲ ପାଖକେ ଯିମା। ସାଇଡ଼୍ରେ ଯେନ୍ ଅଛେ ହେଟା 8 କ୍ଲାସ୍, ଆର୍ ହେନ ମୁଇଁ ପଢ଼ିଥିଲି। ଆର୍ ଇ ଯେନ୍ ଟିକେ ଡାଉନ୍ ଅଛେ, ଷ୍ଟିଲ୍ ବାର ଲାଗିଛେ, ହେନ ବହୁତ ମଜା ଲାଗେ। ଆମେ ଠେଲା ପେଲା, ଠେଲା ପେଲା ହୁଁ, ଭଲ୍ ଲାଗେ ହେଟା କରି ମାନେ। ଆର୍ ସ୍କୁଲ ଯେତେବେଲେ ନାଇଁ ଥାଇ, ହେନ ସୋଲା ପଥର ଥିଲା। ସଲି ସଲି କାଣା କହେମି, ପେଟେ ପୁରା ପଇଆଡ଼େ ଗୋଲ୍ ଗୋଲ୍ ହେଇକରି ଫାଟି ଯାଏ ପୁରା। ହେଲେ ସୋଲା ପଥର ଭାଙ୍ଗିକରି ଗୁଟେ ନୂଆ ସ୍କୁଲ ବନାଲେ। ତ ବଗିଚା ଦେଖିପାରୁଥିବେ କେତେ ସୁନ୍ଦର ଅଛେ ଦେଖ। ଘାସ ଲଗେଇଛନ୍ ହୋ, ଘାସ ପୁରା ଧୋବ୍ ଲଟା ଭଳିଆ ଦିଶୁଛେ। ସିଆଡ଼େ ବି ଲାଗିଛେ ସବୁଆଡ଼େ। ଆର୍ ଇଟା ତ ଆମର୍ ତିରଙ୍ଗା ଝଣ୍ଡା ଉଡ଼ାସୁଁ ଆମେ, ଦେଖିପାରୁଥିବେ ସବୁ ସ୍କୁଲରେ ଥିସି। ତ ତମକୁ ମାନକୁ ଇଟା ଦେଖ, ଆମେ ଭିତରକେ ଆସିକି ଗେଟ୍ ଦେଖୁଛୁଁ, ଆର୍ ଇଟା ଭିଉ ଟିକେ ଦେଖିଦିଅ କେନ୍ତା ଦିଶୁଛେ ଯେ। ଆମର୍ ବେଲେ ତ ଏନ୍ତା ନାଇଁ ଥାଇସ୍। ଇଆଡ଼େ ଦେଖ, ସ୍କୁଲ କଲର୍ ଫଲର୍ ମାରିକି ପୁରା ଜବରଦସ୍ତ, ପୁରା ସମ୍ବଲପୁରୀ ଡିଜାଇନ୍ ହେଇଛେ ସବୁଆଡ଼େ। ଇଟା କେଭେ ବଡ଼୍ ହେବା ଯେ ସୋ ଦିଶବା। ଇଟା ବି ସୋ ଗଛଟେ ଜଗେଇଛନ୍ ହୋ, ବହୁତ ସୁନ୍ଦର ଅଛେ। ତୁମର୍ ଗାଁର ସ୍କୁଲ ମାନକୁ ଅଛେ କି ନାଇଁ, ଆମକୁ କମେଣ୍ଟ ଥି କହେବ। ଆର୍ ଦେଖିପାରୁଥିବେ, ଇଟା ଯେନ୍ ଅଛେ ଇନ, ଆମେ ଏନ୍ତା ଉଲେଇ ହଉଥିଲୁ, ଏନ୍ତା କରି, ଏନ୍ତା କରି ଉଲେଇ ହଉଥିଲୁ। ଆର୍ ଇନ ଯେନ୍ ଥିଲା ଆମର୍ ଘଣ୍ଟି ବେଲ୍ ଥିଲା, ଘଣ୍ଟି ବଜେଇ ଟିନ୍ ଟିନ୍, ଇଟା ଚିହ୍ନା ବି ଅଛେ, ଭଲ୍ କରି ଦେଖ। ଘଣ୍ଟି ଉଲେଇ ଉଲେଇ ଚିହ୍ନା ଅଛି, ସେ ରେଲୱେର ଗୁଟେ ଯେନ୍ ନାଇଁ ଥିସି କେଁ, ହେନ୍ତାଟା ଥିଲା। ଆର୍ ଇଠାନେ ଆମେ ପ୍ରାର୍ଥନା କରୁଥିଲୁ। ଆର୍ ଆମର୍ ପ୍ରାର୍ଥନା ଥିଲା, "ଆହେ ଦୟାମୟ ଜୟ ବିଶ୍ୱ ବିହାରୀ।" ଏନ୍ତା ଲାଇନ୍ ହେଇକରି ପୁରା ଟୁକେଲ୍ ମାନେ ଦୁଇ ଲାଇନ୍ ବେଲେ ପିଲାମାନେ ଗୁଟେ ଲାଇନ୍। ଦେଖ, ଜୁନ୍ହାଟା ମାନେ ହୋ ଖରାପ୍ ହେଇଗଲାନ, ଫିର୍ ବି ଲଗ୍ ଅଛେ। ଆର୍ ଇ କ୍ୱାର୍ଟରଟା ଦେଖିପାରୁଥିବେ, ହେ କ୍ୱାର୍ଟର ନ ରନ୍ଧା ବଢ଼ା ସବୁ ହେସି, ଆର୍ ହେନ ଏବେ ଚଉଲ୍ ବି ରଖୁଛନ୍। ଆର୍ ଯେତେବେଲେ ମୁଇଁ ସ୍କୁଲ ନ ପଢ଼ୁଥିଲି, ସେତେବେଲେ କାଣା କହେମି, ପୁରା ଇ ତାଲା ଚାବି ମୋର୍ ପାସେ ଥିଲା ସବୁ। ତାଲା ତ ନାଇଁ ଥାଇ, ଚାବି ମୋର୍ ପାସେ ଥିଲା। କାଁ କରି ବେଲେ ଘର୍ ସାମ୍ନାରେ ଏକା ଆମର୍ ସ୍କୁଲ ଅଛେ, ତ ହେତେବେଲେ ମୁଇଁ ଚାବି ରଖୁଥିଲି ଆର୍ ବହୁତ ଜଲ୍ଦି ଆସେଁ। ତାଲା ଚାବି ଖୁଲେ ଆର୍ କଦିଲ୍ କୁଦିଲ୍ ଆଜ୍ଞା ମାନେ ପଚେଇ ଦେଲେ କେତେବେଲେ କେନ୍ତା ମନ୍ ଲାଗଲେ ଖାଇଦିଏ, ବହୁତ ଭଲ୍ ଲାଗେ। ତ ଇଆଡ଼େ ଗଲା ଆମର୍ ଜୁନ୍ହା ସ୍କୁଲ, ସେ ଇଆଡ଼େ ଅଛେ ନୂଆଟା ଯେନ୍ ବନେଇଛନ୍ ଟା, ଏବେ ଯେନ୍ ବନେଇଛନ୍, ଦେଖୁଥିବେ ବଗିଚା, ୱା, କେତେ ଭିଉ ସୁନ୍ଦର ଲାଗୁଛେ ଦେଖ। ତ ହିଆଡ଼କେ ଯିମା ଚଲ, ପାତାଲ ବୋରିଂ ବି କରିଦେଲେନ। କେତେ ସୁନ୍ଦର ଦିଶୁଛେ ଦେଖ ହୋ, ଫୁଲ୍ ଗଛ୍ ମାନେ। ଏତ୍କି ବେଲେ ଆମର୍ ବେଲେ ତ ଏନ୍ତାଟା ମାନେ ନାଇଁ ଥାଇ, ଏବେ ବହୁତ କିଛି ହେଲାନ। ଦେଖ କେତେ ସୁନ୍ଦର ଲାଗୁଛେ। ଆର୍ ଇଆଡ଼େ ଦେଖ, ଖୁରି ଗିନା ଥାଲି ଧୁଇବାର୍ ଲାଗି ସବୁ ବନେଇଛନ୍। ବୁଆ, ଦୁଇ, ଚାଏର୍, ଛଅଟା ଅଛି ହୋ। ହେଆଡ଼େ କାଣା କି ଜାନେ। ଆର୍ ଇଆଡ଼େ ଆମେ ଯେତେବେଲେ ଥିନୁ, ଇଆଡ଼େ ସବୁ ବଗିଚା ମାନେ ଥିଲା ଇ ସାଇଡ୍। ହେଲେ ଇହାଦେ ତ ଜଙ୍ଗଲ ହେଇଗଲାନ। କାଁ କାଁ ଗଛ୍ ଅଛେ ଦେଖ। ଆମର୍ ଗାଁରେ ସ୍କୁଲେ ତ ହେଟା ମୁନଗା ଗଛ୍ ଶୁଖି ଗଲାନ, ଆର୍ ଅମୃତଭଣ୍ଡା ଇଟା ଗୁଟେ ଅଛେ, ଏରାଟା ହେଟା ମେଇଟା ଯୁଡ଼େ ଫଲବାର୍ ନାଇଁ। ଆର୍ ଇଆଡ଼େ ଆମେ 3 ବାଜିଲେ ପାଏନ୍ ଦଉଥିଲୁ। ତ ସିଆଡ଼େ ତ ଆମେ ପାଏନ୍ ଦଉଥିଲୁ, ହେଲେ ଇଆଡ଼େ ପାଏନ୍ ଦେବା ଟାଇମ୍କେ ଆମେ ଆର୍ ନାଇଁ ଥେଇନୁ। କାଁ କରି ବେଲେ ଆର୍ଟ ପଢ଼ି ସାରଲୁ, ପଲାଲୁ। ଇଟା ଏଭେ ତ ବହୁତ ଡିଜାଇନ୍ ଡିଜାଇନ୍ ଇଟା ହେଇଗଲାନ ହୋ, ଦେଖୁଥିବ କେତେ ସୁନ୍ଦର ଲାଗୁଛେ। ଚାଲ ଭିତରକେ ଟିକେ ଦେଖମା। ଇହାଦେ ନି ପାଏନ୍ ଫାଏନ୍ ଦେବାର୍ ଲାଗି ଇଟା ପାଇପ୍ ଫାଇପ୍ ପଡ଼ିଯା, ଇନୁ ଏକା ପ୍ରାର୍ଥନା କରୁଛନ୍। ଇଟା ଦେଖ, ବଡ଼ ଜାଗା ଦିଏ। ଆର୍ ସେଇଟା ଗୁଟେ ଦୁଇଟା ରୁମ୍ ଅଛେ, ଆର୍ ଗୁଟେ ଅଫିସ୍ ଅଛେ, ମଝିଟା ଇଟା ଅଫିସ୍ ହେ। ଆମେ ଥିଲା ବେଲେ ଇଟା ବନିଥିଲା, ବାକି ଇନ ଆମେ ନାଇଁ ପଢ଼ି, ସିଆଡ଼େ ପଢ଼ିଛୁ। ଇଟା ଅଫିସ୍ ଦେଖୁଛ, ଗୁରୁଜୀ କକ୍ଷ ଲେଖା ହେଇଛେ। ଆର୍ ଦେଖଲ ଆମର୍ ସ୍କୁଲ କେନ୍ତା ଲାଗଲା ଆଜି। ମୁଇଁ ଇନ 8 ଯାକ ପଢ଼ିଛେଁ ହୋ, ଆରୁ 10 ମୋର୍ ପଢ଼ବାର୍ଟା ହଉଛେ 10 ଯାକ ପଢ଼ିଛେଁ, ମୁଇଁ ବେଶୀ ନାଇଁ ପଢ଼ି। କାଁ କରି ବେଲେ ଏନ୍ତା ଘରର୍ ଅସୁବିଧା ହେଲା ବେଲେ ବେଶୀ ନାଇଁ ପଢ଼ିନ, 10ନୁ ମୁଇଁ ବନ୍ଦ କରିଦେନି। ଆରୁ କାମ୍ ଧାମ୍ ଚାଲିଛେ ଘରେ, କାଣା କାଣା କର୍ମି ସେଟା ତ ମୁଇଁ କହିଛେଁ, ବାକି ଘରର୍ ଭିଡ଼ିଓଟେ ବି ବନାମି। ଆର୍ ଇଟା ମୋର୍ 2 ନମ୍ବର ଭିଡ଼ିଓ ଏ। ଆର୍ ଯେନ୍ତା ପହେଲା ଭିଡ଼ିଓରେ ଯେତେ ପ୍ୟାର୍ ସପୋର୍ଟ କଲ, ଇ ଭିଡ଼ିଓରେ ହେନ୍ତା କରବ ବୋଲି ମୋର୍ ଆଶା ଆର୍ ବିଶ୍ୱାସ ଅଛେ। ତୁମର୍ ମାନଙ୍କର ଏନ୍ତା ସପୋର୍ଟ କରି ଚାଲ, ମୁଇଁ ତୁମର୍ ମାନଙ୍କର ଲାଗି ଜବରଦସ୍ତ ଭିଡ଼ିଓ ଆନବାର୍ କେ ବହୁତ ଚେଷ୍ଟା କର୍ମି। ତ ଦେଖଲ ଆମର୍ ସ୍କୁଲ, ଆର୍ କାଣା ଦେଖାମି ହୋ, ସବୁ ତ ଦେଖଲନ। ତ ଇନ ମୁଇଁ ଯେତେବେଲେ ପଢ଼ୁଥିଲି, କାଣା କହେମି, ଇନ ପୁରା ସେ ରନ୍ଧାଘର୍ ଥିଲା, ହେନ ଥିଲା ରନ୍ଧାଘର୍, ହେଠାନେ, ହେ ଗେଟ୍ର ସାଇଡ୍ ଆଡ଼କେ। ଆର୍ ହେ ରନ୍ଧାଘର୍ନ ପୁରା ଆମର୍ ଏଡ଼ବେଷ୍ଟରର ଥିଲା, ସରକାରୀ ଦେଇଥିଲେ ବୋଲସନ୍, ସେଟା ବି ଥିଲା। ଆରୁ ବହୁତ ମଜା କରୁଥିଲୁ ଯେତେବେଲେ ଛୋଟ୍ ଥିଲୁ। ମୋର୍ ସାଙ୍ଗମାନେ, ଆମେ ଗୁଟେ କ୍ଲାସ୍ରେ ଟୁକେଲ୍ ମାନେ ବେଶୀ ଥିଲେ ଆର୍ ପିଲାମାନେ ବହୁତ କମ୍ ଥିଲେ। କେତେଟା ଥିଲୁ? ପାଞ୍ଚଟା ପିଲା ବୋଧେ ଥିଲୁ। ଆର୍ ଏତ୍କି ସୁନ୍ଦର୍ ନାଇଁ ଥେ ହେତେବେଲେ, ଫଟା ଫୁଟି ହେଇକି ସବୁଆଡ଼େ ଥିଲା। ଇହାଦେ ତ ସବୁ ରିପେୟାରିଂ କରିଦେଲାନ, ସରକାର ବହୁତ ସୁବିଧା ଦେଲାନ। ହେତେବେଲେ ଯେନ୍ ଦିନ ଅଣ୍ଡା ଦଉଥିଲେ, ହେ ଦିନ ମୁଇଁ ଛୁଟି ବିଲକୁଲ୍ ନାଇଁ କରୁଥେ। ଆର୍ ଶନିବାର, ବୁଧବାର ଦିନ ଅଣ୍ଡା ଦେବେ ବୁଆ ବୋଲେ ଆର୍ ଛୁଟି ବିଲକୁଲ୍ ନାଇଁ କରୁଥେ। ନାଇଁ, ତୁମେ ଛୁଟି କରସ? ନାଇଁ, ନାଇଁ। ମୋର୍ ଭଞ୍ଜା ବି ଅଣ୍ଡା ଖାଇବାର୍ ଥି ଲହ୍ଲା ବାଗି ଲାଗୁଛେ। ଦେଖୁଛ, ହସି ଦେଖ, ପୁରା 32 ବାହାରି ଯାଉଛେ ଭଞ୍ଜାରଟା। ତ ହେନ୍ତା ନାଇଁ କରବାର୍ କଥା, ଲେକିନ୍ କାଁ କରବ, ମୁଇଁ ତ ଟିକେ ଗଧା ଟାଇପ୍ରଟା। ବେଲେ ହେନ୍ତା ନ ହୋ, ପଢ଼ିଛେଁ, କମ୍ ପଢ଼ିଛେଁ ହେଲେ ବି, ବାକି ଫେର୍ ବି ଚଲବା। ଆର୍ କାଣା କହେମି ଆର୍? ଆର୍ ଇଟା ଯେନ୍ ତିରଙ୍ଗା ଝଣ୍ଡା, ଯେନ୍ ଆମେ ଯେନ୍ ଜାନୁଆରୀ 26, ଅଗଷ୍ଟ 15 ଯେନ୍ କରସୁଁ, ଦେଖ, ଇଥି ଚଢ଼ୁଁ ହୋ, ମୁଇଁ ଚଢ଼େନ, ମତେ ଭଲ୍ ଲାଗେ। ଛୋଟ୍ ଥିଲି କିନି, ହାଇ ମୁଟା ମୁଟି ହେଇଛେ। ହାଇ ଆର୍ ଦେଖ, ସଢ଼ି ଗଲାନ ପୁରା, ପାଇପ୍ ଫାଟି ଗଲାନ, ଦିଶୁଛେ କି ନି, ପାଇପ୍ ଫାଟି ଗଲାନ। ବେଲେ କେଭେ ନୂଆ କରବେ କି ଜାନେ, ବାକି ବର୍ଷକ ଥରେ ଦୁଇଥର ୟୁଜ୍ ହଉଛେ, ହେଥିର୍ ଲାଗି କିଏ ଧ୍ୟାନ୍ ହିଁ ନାଇଁ ଦେବା। ଆର୍ ଦେଖଲ ଆମର୍ ସ୍କୁଲ କେନ୍ତା ଅଛେ, କମେଣ୍ଟ ଥି କହେବ କି ତମର୍ ଗାଁ ସ୍କୁଲ ମାନେ ବି ଏନ୍ତା ଅଛେ ଯେ କହେବ। ତ ଆମର୍ ସ୍କୁଲ ବୁଲି ସାରଲୁ, ଜହ ଟାଇମ୍ ନାଇଁ ରହୁଁ, ବାକି କି ଦେଖିଲେ କହେବେ ବି। ତ ଆମେ ପଲାସୁଁ ଘରକେ। ନାଇଁ ଯିମା? ହଁ। ଭିଡ଼ିଓଟା ଏଇନ ଏଣ୍ଡ କର୍ମା? ହଁ। ହଁ। ତ ଇଆଡ଼େ ଟିକେ କହିଦେମା। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓଟା ଇନ ଆମେ ଏଣ୍ଡ କର୍ମା। ଆର୍ ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆର୍ ପହଲା ଭିଡ଼ିଓରେ ଯେତେ ମତେ ପ୍ୟାର୍ ସପୋର୍ଟ ଦେଲେ, ଇଥି ବି ହେନ୍ତା ଦେବେ ବୋଲି ମୋର୍ ଆଶା ଆର୍ ଭରସା। ତମେ ଏନ୍ତା ସପୋର୍ଟ କରି ଚାଲ, ମୁଇଁ ଜବରଦସ୍ତ ବ୍ଲଗ୍ ମାନେ ତୁମର୍ ମାନଙ୍କର୍ ଲାଗି ନେଇକିରି ଆବାର୍ ଲାଗି ବହୁତ ଚେଷ୍ଟା କର୍ମି। ତ ଏ ଭିଡ଼ିଓଟା ଇନ ଏଣ୍ଡ କର୍ମା, ତବ ତକ୍ ନେକ୍ସଟ ଭିଡ଼ିଓରେ ମିଲମା, ତବ ତକ୍ ବାଏ, ଜୟ ମା ସମଲେଇ।